ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? I Hope ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଗାଇସ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ଭିଡ଼ିଓରେ। ତ ଫିଲହାଲ ଆପଣମାନେ ଜାନି ଯାଇଥିବେ ଭିଡ଼ିଓ କେନ୍ ବିଷୟରେ ହେବା। ଟପିକ୍ ଟା ଥମ୍ବନେଲ୍ ଦେଖିକି ତ ଜାନି ଯାଇଥିବେ ନା। ତ ଫିଲହାଲ ଗାଇସ୍, ମୋର୍ କେଦାରନାଥ ଯିବାରଟା କ୍ୟାନସେଲ୍ ହେଇଗଲା। ହେଲେ କାରଣ ଏଇଟା ହଉଛି, ଘର ଲୋକ ପୁରା ପରମିସନ୍ ଏକା ନି ଦେବା। ହେଥିଲାଗି ଘର ଲୋକର ବିନା ପରମିସନ୍ ଯିମା, ଯଦି ବାଟେ କାଣା କିଛି ଅସୁବିଧା ହେଇଯିବା, ତ କିଏ ବୁଝବା ଗାଇସ୍? ଆଉ ହେଥିଲାଗି ମୁଇଁ କେଦାରନାଥ ନି ଯିବା। ଆର୍ ରିଜନ୍ ଇଟା ହଉଛି, ଦେଖମି ଆବାର ଇୟର୍ସ ବୋଇଲେ ଆବାର ବର୍ଷ ମୁଇଁ ଟ୍ରାଏ କରବାର୍ ଲାଗି ଚେଷ୍ଟା କରମି। ଆଉ କାଣା କରମି, ବହୁତ ମନ ଥିଲା ଆଉ ପୁରା ଭାଙ୍ଗିଗଲା। ମା ବାପା ତ ପୁରା ନାଇଁ ଏକା ବୋଲୁଛନ୍, ହେଥିଲାଗି କାଁ ବୋଲିକରି ଯିବ ଗାଇସ୍ ବିନା ଅନୁମତିରେ? ଆଉ କାଣା କହେମି ଆପଣଙ୍କୁ, ଛୋଟିଆ ରିକ୍ୱେଷ୍ଟ, ନେକ୍ସଟ ଇୟର୍ ସିଓର ଯିବାର୍ ଲାଗି ଚେଷ୍ଟା କର୍ମା। ଲେକିନ୍ କାଁ କରବ, ଆବାର ଇୟର୍ ପୁରା ପକ୍କା ଯିବାର୍ ଲାଗି ଚେଷ୍ଟା କର୍ମା 2025ରେ। ମନାମା ଘରର୍ ଲୋକକେ ତଥାପି, କେନ୍ତା କାଣା ସବୁ କିଛି ହେବା ଯେ, ଆଉ ତାପରେ ବାହାରମା। ଆଉ ଏଇଟା ମୁଇଁ ଭିଡ଼ିଓ ଫେନ୍ ସକାଲ ସକାଲ ଆପଣମାନଙ୍କୁ ବନଉଛେଁ, ବୋଇଲେ 6:30 ଲଗଭଗ ହେଇଥିବା। ଆଉ ଭିଡ଼ିଓ ମୁଇଁ ଷ୍ଟାର୍ଟ କରିଛେଁ, ଏକ ତ ପାଟି ଗଲେ ନୁହେଁ କରେ ତାଲ୍। ଆଉ କାଣା କହେମି ଗାଇସ୍, ବସ୍ ଛୋଟିଆ ଅପଡେଟ୍ଟେ ଥିଲା। ଆରୁ ତଥାପି ଭଲ୍ ଭଲ୍ ଭ୍ଲଗ୍ ଆନମା ହେଲା, ଚିନ୍ତା ନି କର। ଆଖର୍ ପାଖର୍ ଯେତେ ଜାଣା ଅଛି ସବୁ କିଛି ଭ୍ଲଗ୍ ମାଧ୍ୟମରେ ସବୁ, ବୋଇଲେ ଯେନ୍କି ଯିମା ଜାଣା କଣ ସବୁ ଭ୍ଲଗ୍ ମାଧ୍ୟମରେ ଜଣାବା। ଆଉ ବୋଲବମ୍ ଯିବାର ଅଛି, ସେ ବୋଲବମ୍ ଭ୍ଲଗ୍ଟା ଗଲେ ଆସବା, ଚିନ୍ତା ନି କରୁନ୍। କେଦାରନାଥ ଲେକିନ୍ ନେକ୍ସଟ ଇୟର୍ ଯିବାର ଚେଷ୍ଟା କରମି। ଆଉ ବସ୍ କହବାଟା ଏତ୍କି ଥିଲା। ଆଉ ଯଦି ତମକୁ ଭିଡ଼ିଓ ଛାଡ଼ ନ ହେ ଛୋଟ ଅପଡେଟ୍ ଥିଲା, ଭଲ୍ ଲାଗୁଛେ ଯଦି ମୋର୍ ଭିଡ଼ିଓ ମାନେ ଦେଖବାର୍ ଲାଗି, ତ ତୁମେ ଚ୍ୟାନେଲ୍କେ ଗୁଟେ subscribe, like, share and comment କରବାଟା ନି ଭୁଲ। ଆଉ ବେଲ୍ ଆଇକନ୍ଟା ଦବେଇ ଦେବ, ଯାହା ଦ୍ୱାରା ମୋର୍ ଯେକୌଣସି ଭିଡ଼ିଓ ବୋଲେ ଅପଡେଟ୍ ହେଲା, ଆପଣମାନଙ୍କୁ ନୋଟିଫିକେସନ୍ଟା ଯିବା। ତ ଚାଲ, ଆର୍ ଗୁଟେ ମଜାଦାର ଭ୍ଲଗ୍ ସାଙ୍ଗେ ଭେଟମା। ତ ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଭୋଲେନାଥ। Yeah.